ହଁ ବୋ ପରଘାଉ, ଘର ଛଟୁ ଯାକ କାଣା କରୁଛ ବୋ? ଚାଲ କୀର୍ତ୍ତନ ଦେଖି ଯିମା, ଯେନ୍ ପ୍ରକାର ମଜା ହଉଛେ ଯେ ବାୟା ହେଇଯିବ। ବୁଆ ଗୋ, କେନ୍ ପ୍ରକାରର କୀର୍ତ୍ତନ ଦେଖାବୁ ଯେ ବାୟା ହେଇଯିମୁ ବୋ? ଖରେ, କୀର୍ତ୍ତନ ଦେଖଲା ବାଲେ ଯଦି ବାୟା ହେଇଯିବେ ବୋଲେ କୀର୍ତ୍ତନ କଲା ବାଲେ କାଣା ନାଇଁ ହେବେ? ନାଇଁ ହେଲା କଥା କହୁଛୁ ଯେ ତୁଇ। ଗୁଟେ ଟୁକେଲ ତ ଅଁଟା ହଲେ ହଲେ କରି ସବକୁ ବାୟା କରିଥିଲା ବୋ। ଭୁଲ କହିଲୁ ବେ, ହେଟା କେନେ ଅଁଟା ହଲଉଥିଲା, ହେଟା ତ ପିଲାମାନକୁ ଲାଇନ ମାରୁଥିଲା। ହେ ଭଗବାନ, ହେନ୍ତା କାଁ ବୋ, ମୁଇଁ ନାଇଁ ସୁର୍ ପାଇଲି ବୋ ମା, ଏଇଟା ଲାଇନ ମାରୁଛେ ବୋଲି କରି। ମୁଇଁ ତ ଅଁଟା ହଲଉଛେ ବୋଲି ଭାବଲି, ଲାଇନ ମାରୁଛେ ବୋଲି ଜାଣିଥିଲେ ମୁଇଁ ବି ଲାଇନ ମାରିଥିତି। ଗଲା, କେଡ଼େ ବଡ଼ ସୁଯୋଗଟେ ହାତ ଛଡ଼ା କରିଦେଲୁ, ଆର୍ ଘାଏ ଏନ୍ତା ମୌକା କେଭେ ପାଇବୁ? ହେ ଆର୍ କେଭେ ଅଁଟା ହଲେ ଆଇବା ଯେ କାଇଁ ଗ୍ୟାରେଣ୍ଟି ଅଛେ କହ ତ? ହଏ ଯେ ସେ କେନ୍ କୀର୍ତ୍ତନ ପାର୍ଟି କଥା କହୁଥିଲା ବୋ, ଚାଲ ତ ଟିକେ ଦେଖମା। ଇ ହେ ବୁଆ, କାଁ କରୁଛେ ରେ ହେଟା? ଏ ବୁଆ, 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 ମରିଯିବା ରେ ନନି, ଛାଡ଼ି ଛୁଡ଼ା ଦେ। ହେ ଭଗବାନ, କାଁ କରୁଛେ ଇଟା? ଗଲା, ହରେ ଇଟା କାଏଁ କୀର୍ତ୍ତନ? ଏନ୍ତା କୀର୍ତ୍ତନ ଦେଖଲେ ବାୟା କାଣା ହେବ, ଫର୍ଚା ଝାଇଁଆ ହେଇଯିବ। ଛି ରେ, ଲାଜେ ଲୁଜା ହେଲେ ଟିକେ ହେତେ କାଁ ବୋଲି କୀର୍ତ୍ତନ କରୁଛନ୍ ଯେ। ଏ ହେ ବୁଆ, ଇଟା ଫେନ୍ କେନ୍ ପାର୍ଟି ମଦ ପିଇକରି ନାଚୁଛନ୍ ଯେ। ଛି ଛି, ସଂସାର ଭାସଲା ରେ ବୁଆ। ଏ ପିଲେ, ଚାଲ ବୋ ଘରକେ ପଲାମା, ମତେ ଇ କୀର୍ତ୍ତନ ଦେଖିକରି ବଡ଼ା ଡର ଲାଗୁଛେ ମାଇକି।